ହରି ଶ୍ରୀ ହରି। ଆଚ୍ଛା ରେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ଆରେ ବୁଲା ବୁଲା। ଗୁରୁ ସାକ୍ଷାତେ ପରଂ ବ୍ରହ୍ମ ହେ, ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଓଁ ଗଣେ ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କରେ ତଥା, ଭିନ୍ନ ଭିନ୍ନ ହନ କର୍ତ୍ତବ୍ୟଂ ହେ, ପଞ୍ଚୁଦେବ ନମୋସ୍ତୁତେ। ଓଁ କାଳୀ କାଳୀ ମହାକାଳୀ କାଳିକେ ପାପ ହାରିଣୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଧର୍ମାକ୍ଷ ମୋକ୍ଷ ପ୍ରଦାୟିନୀ ମା ଗୋ, କାଳୀ କାଳୀ ନମୋସ୍ତୁତେ। ଇ ମା ତାରି ନାରୀ ନାରୀ ହେ ତାରି ନାନା। ଆଚ୍ଛା ରେ। ତାରି ନାରୀ ନାରୀ ତାରି ନାନା, ହେ ତାରି ନାନା, ହେ ତାରି ନାନା। ତାରି ନାରୀ ନାରୀ ତାରି ନାନା। ତାରି ନାରୀ ନାରୀ ତାରି ନାନା। ତାରି ନାରୀ ନାରୀ ହେ ତାରି ନାନା। ତାରି ନାରୀ ନାରୀ ନାନା। ତାରି ନାରୀ ନାରୀ ହେ ତାରି ନାରୀ ନା। ତାରି ନାନା, ତାରି ନାନା ଗୋ। ହରି ହେ ନୀଳ ଚକ୍ରେ ଉଡ଼େ ବାନା ନନ୍ଦର କାହ୍ନା। ଆଗ ତାରି ନାରୀ ନାରୀ ହେ ତାରି ନାରୀ ନା। ଇମା ହେ ତାରି ନାରୀ ନା, ତାରି ନାରୀ ନାନା। ତାରି ନାନା। ହରି ହେ ନୀଳ ଚକ୍ରେ ଉଡ଼େ ବାନା। ହେ ନା ଗୋ ମାମୁଁ ଗୋ। କୁହ ଗୋ ଲିବୁତା। ପିଲା ପହଲା କାହାକେ ଡାକଲେ ମୋର୍ ଡାକ୍‌କେ ଶୁନବେ ବୋଲିଛେ। ଏ ମା, ହେଟା ବି ନି ଜାନବା। ହଏ ଗୋ। ଡାକ ଗୋ ମାକେ। ମାକେ ଡାକମା। ହଏ ବୁତା। ଏ ମାକେ ଡାକଲେ ଡାକ୍‌କେ ଶୁନବେ? ହଏ, ହଏ। ସତ ବୋଲୁଛ? ଫିକି ହେ ପଡ଼ବେ ବୁତା। ଯାହାର ମା ନାଇଁ, ତାର ନା ନାଇଁ। ସତ୍ କଥା ରେ ମା। ମା ବୋଲେ ଆମେ ମାକେ ଡାକି କରି ଯିମା। ହଏ। ଆଗୋ ବନ୍ଦେ ବିନ୍ଧ୍ୟବାସୀ ମାତା ଗିରିଜା। ମୋଠାରେ ମାତ କର ସୁଦୟା, କର ସୁଦୟା, କର ସୁଦୟା। ବନ୍ଦେ ବିନ୍ଧ୍ୟବାସୀ ମାତା ଗିରିଜା। ମୋ ଠାରେ ମାତ କର ସୁଦୟା, କର ସୁଦୟା, କର ସୁଦୟା। ଦୈତ ଦଳନୀ ମାଗୋ ଶଙ୍କରୀ, ଦୈତ ଦଳନୀ ମାଗୋ ଶଙ୍କରୀ, କର ଯୋଡ଼ି କରୁଛି କୃତାଞ୍ଜଳି ଗୋ କମଳ ପଦ୍ମ ଆସନେ। ଆରେ ତୋର ପାଦେ କରେ କୋଟି ଦୟିନୀ ମା ତ ଭବାନୀ, ମା ତ ଭବାନୀ। ମାତ କର କରୁଣା ଜନନୀ ମା ତ ଭବାନୀ। ଇମା ଜୟ ଭବାନୀ ମା ତ ବୀଣାପାଣି। ବେଦରୁ ଜାତ ବ୍ରହ୍ମାଙ୍କ ନନ୍ଦିନୀ, ବ୍ରହ୍ମାଙ୍କ ନନ୍ଦିନୀ, ବ୍ରହ୍ମାଙ୍କ ନନ୍ଦିନୀ। ବୀଣା ବଜାଇ ବିଷ୍ଣୁ ମନୋହର, ବୀଣା ବଜାଇ ବିଷ୍ଣୁ ମନୋହର, ସରଳ ସୁରେ ତୁଇ କରୁ ଝଙ୍କାର ଗୋ ମଦାଲ ବାହାନେ। ଆରେ କ୍ଷଣକେ ଭ୍ରମି ପାରୁ ତିନି ପୁରୀ, କରୁଛି ଅଲି, କରୁଛି ଅଲି। ମାତ ସାହା ହୁଅ ଶାକମ୍ବରୀ, କରୁଛି ଅଲି। ଇମା ବନ୍ଦୁଛି 12 ସ୍କନ୍ଧ ଭାଗବତ, 18 ଖଣ୍ଡ ଯେ ମହାଭାରତ, ମହାଭାରତ, ମହାଭାରତ। ବନ୍ଦୁଛି ସାତି କାଣ୍ଡ ରାମାୟଣ, ବନ୍ଦୁଛି ସାତି କାଣ୍ଡ ରାମାୟଣ, ନୃସିଂହ ପୁରାଣ, ପଦ୍ମ ପୁରାଣ, ବନ୍ଦୁଅଛି ହରିବଂଶ। ଇମା ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ଆଗୋ ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ହେ ପୁରାଣେ ଆସି ମମ କଣ୍ଠେ ବସ ଗୋ, ଆସି ମମ କଣ୍ଠେ ବସ। ମାମୁଁ, ସଭାୟଂ କୋଟ୍ୟେ ଲିଙ୍ଗସ୍ୟ ସଭାୟଂ ଚନ୍ଦ୍ର ତଦ୍ବତ୍। ଆଚ୍ଛା, ଆଚ୍ଛା, ଆଚ୍ଛା। ସଭାୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତତେ। ବେଶ, ବେଶ। ମାମୁଁ, 100ଟା ଶିବଲିଙ୍ଗ ଯାହା, ମା, ଇ ସଭା ଗୁଟେ ତାହା। ସତ୍ କଥା ରେ ମା। ଇ ସଭାରେ ଜଣେ ଲୋକ ବସିଥିଲେ ବି ସଭା ଗୁଟେ। ହଏ। କିବା 10 ଜଣ ବସିଥିଲେ ବି ସଭା ଗୁଟେ। କିବା 50 ଜଣ ବସିଥିଲେ ବି ସଭା ଗୁଟେ। ବେଶ, ବେଶ। ହେନ୍ତା ସମୁଦ୍ର ପାର ହେବା ଲାଗି ଗଲେ ଯେନ୍ତା ଗୁଟେ ନୌକାଟି ଦରକାର, ହଁ। ହେନ୍ତା ଇ ସଭାନୁ ପାର ହେବା ଲାଗି ଗଲେ ଆମକୁ ଗୁଟେ ନତମସ୍ତକଟି ଦରକାର। ଏ ମା, ମୁଡ଼ିଆଟେ ମାରଲେ ଗଲେ ଆମେ ସଭାର ପାର ହେଇଯିମା ପୁତା? ଇ ସଭାକେ ଆମେ ଯଦି ଗର୍ବ କରିକିରି ପାର ହେମା ବୋଲମା, କେତେବେଲେ ପାର ହେଇ ନାଇଁ ପାରୁ। କେତେବେଲେ ବି ପାର ହେଇ ନାଇଁ ପାରୁ। ବେଶ। ଇ ସଭାକେ ଆମେ ଯଦି ମୁଡ଼ିଆ ଗୁଟେ ମାରିକିରି ପାର ହେମା, ଇ ସଭାନୁ ପାର ହେଇ ପାରମା। ହଏ। ଇମା ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ବହୁତ, କେତେ ବସିଛ, ବିଏ, ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, କାବ୍ୟ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ। ଆଗ ସୁଧ ସୁଧକୁ ଗୋ ଦୋଷ ନ ଧରିବ, ଇମା ସୁଧ ସୁଧକୁ ଗୋ ଦୋଷ ନ ଧରିବ। ହେ ସୁଜନେ, ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ଇମା କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ଆଗୋ କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ଜ୍ଞାନ ଗୋଚର ବା ମୋଠାରେ କାହିଁ କହେ ଜୟ। ଆଗ ବାଲୁ ତ ଅଜ୍ଞାନ ହୃଦେ ନାହିଁ ଜ୍ଞାନ, ଇମା ବାଲୁ ତ ଅଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ, କହେ ଜୟଦେବ ହୀନ ଗୋ, କହେ ଜୟଦେବ ହୀନ। ମାମୁଁ, ଜଞ୍ଜାଳ ଜାଳ ରୂପେଣଂ କାଳ ରୂପେଣଂ ଧୀବରା। ଆଚ୍ଛା, ଆଚ୍ଛା, ଆଚ୍ଛା। ସଂସାର ସିନ୍ଧୁ ରୂପେଣଂ ମୀନ ରୂପେଣଂ ମାନବା। ଇ ଯଦି ଜଞ୍ଜାଲଟା ଗୁଟେ ଜାଲ ହେଲା, ଜାଲର ଧୀବର ହେଉଛେ କିଏ? ସେହି କାଳ ମୃତ୍ୟୁ। ଆଚ୍ଛା, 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 ଆଚ୍ଛା। ସଂସାର ସିନ୍ଧୁ ରୂପେଣଂ ମୀନ ରୂପେଣଂ ମାନବା। ବେଶ, ବେଶ। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ହେଲା। ମା, ଜାଲେ ଯେନ୍ତା ଲାଗି କରି ଝୁରି କଙ୍କଡ଼ା ମାନେ ଯେନ୍ତା ଛଟପଟୁଥିସନ୍, ହେନ୍ତା ଆଜିକାଲି କଲିଯୁଗ ଲୋକମାନେ ଉତ୍ପାତ ହେଲେ ବୋଲିକରି ଆମର୍ ଡାକ୍‌କେ ମହାପ୍ରଭୁ କେତେବେଲେ ଭି ନାଇଁ ଶୁନବାର୍। ଏ ମା। ମନ୍ଦିରେ ନୀରବ ହେଇକରି ରହିଯାଇଛନ୍। କାଣାକେ ଶୁନବେ? କଲିଯୁଗର ମହିମା କାହାକେ କାଁ ବୋଲି କହେମା ବଏଲା। ସତ୍ କଥା। ଆସିଗଲା କଲି ଆର୍ ଲୋକ ବଏଲର କୁକୁରା ଖାଇଲେ ଖଲି ଖଲି। ଯେ ଗୁଟେ କାଣାକେ କଥା। ଭଗବାନ ଶୁନବେ? ମାମୁଁ। ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ଆଜ୍ଞା ମାନେ ସମସ୍ତଙ୍କୁ ମୋର ଜୁହାର। ଆଜ୍ଞା ମାନେ, ମୁଇଁ ସପନା କହୁଛେଁ। ଆଜ୍ଞା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଆଗରେ ଦେଖି ପାରୁଛନ୍। ଆଜ୍ଞା ମାନେ, ମୁଇଁ ତ ଇଆଡୁ ସିଆଡୁ କୌଣସି ଗୀତଟା ଗାଏ ନାଇଁ। ଯେନ୍ଟା କି ମୋର ଗୁରୁ ମାନେ ମତେ ଦେଇଛନ୍, ମୁଇଁ ସେ ପୁରାଣ ଶାସ୍ତ୍ର ନାଇଁ କରି ପ୍ରୋଗ୍ରାମଟା କରସି। ଆଉ ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଁଟେ କମେଇ ପାରିଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର ଉପରେ ସଦା ସର୍ବଦା ଥାଉ ଯାଏ, ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହୁଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ସବୁ କିଛି ଭଲ୍ ହେବା ବୋଲି ମାନେ ନେନ। ବେଶ, ବେଶ। ସେଥିର୍ ଭିତରୁ କିଛି ବି ଭୁଲ ହେଇଯାଇପାରେ, ସେଥିଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ଆଚ୍ଛା, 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 ଆଚ୍ଛା। ମାମୁଁ, ମା, ଆଗର କାଲ ଲୁକେ ଗୋ, ହଁ। ଗାଁର ଗନ୍ତିଆକେ, ଚୌକିଦାରକେ, ନହିଆକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ, ମା, କୌଣସି କାମଟା ନାଇଁ କରୁଥିଲେ। ଏ ମା, ସତ୍ କଥା ପୁତା। ଆଜିକାଲି ସିନା ସରପଞ୍ଚ, ନାୟକ ସରପଞ୍ଚ, ୱାର୍ଡ ମେମ୍ବର, ସମିତି ମେମ୍ବର ହେଲେ, ହେଲେ। ହେନ୍ତା ସେମାନଙ୍କୁ ମାନଙ୍କୁ ନାଇଁ କରି, ଇ ଗାଁକେ ନାଇଁ କରି, ଆଜି ଆମେ ଗୁଟେ ବନ୍ଦାଣଟି କର୍ମା। ଏ ମା, ଯାହାର ଖାଇବ ତାର ଗାଇବ ବଏଲା। ହଏ ଗୋ। କେନ୍ତା ଦୁଇ ଦୁଇ ଦନା ଘିଚି ଦେଲ ବୁଆ। ଆଗୋ ଗାଁର ଗନ୍ତିଆ ଜମିଦାର, ନହିଆ ଝାକର ଚୌକିଦାର। ଆଗୋ ଗାଁର ଗନ୍ତିଆ ଜମିଦାର, ନହିଆ ଝାକର ଚୌକିଦାର। ସମିତି ଉଆଡ଼ମେ ମୋର। ତୁମର ପାଦ ତଲେ କୋଟି ଜୁହାର, ଦର୍ଶନ। ଆର୍ ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ, ସୁଜନେ ହୋ ସୁଜନେ। କହେ ଜୟଦେବ ଛାଡ଼ ହୋ ସୁଜନେ। ମାମୁଁ, ମା ମହାପୁରୁ ଆମେ ଡାକି ଡାକିଲେ ଶୁନବେ? ଏ ମା, ଏନ୍ତା ବତରା ଡାକଲେ ନି ଶୁନନ୍, ଗୁଟା ମନ୍ଦିରକେ ଆଇଛ। ଟିକେ ଭଲ୍ କରି ଡାକ। ସତ୍ କଥା। ଯେନ୍ କାଲେ ଆମେ ମନ୍ଦିରକେ ମହାପୁରୁ ସେବା କରି ଆସିଛୁଁ। ଭକ୍ତ ଅତି କଲବଲ ନାଇଁ ହେବା ଯାଏ। ମହାପୁରୁ କେତେବେଲେ ନାଇଁ ଶୁନ। ଡାକେ ମହାପୁରୁ କେତେବେଲେ ବି ନାଇଁ ଶୁନ। ଜେନା ଗୋ ମାମୁଁ। ଓ। ମାର୍ ଯେ ଖୁତ୍ କୁଣା। ବାପାର୍ ଯେ ସୁନା ମୁଡ଼ା ବଲସନ୍। ମା ବେଲେ ଆମେ ପହେଲା ମାକେ ଡାକି କରି ଯିମା। ହଏ। ମା ହିଁ ଆମ ଡାକେ ଶୁନି ପାରବେ। ବାଧ୍ୟ ଶୁନବେ, ମା ନେ ଶୁନଲେ ଆର୍ କେ ଶୁନବା? ଅନ୍ୟ ଲୋକ୍ କେହି ବି ନାଇଁ ଶୁନତ୍। ହଏ ଗୋ। ମଙ୍ଗଳମୟୀ ମା କରୁଣାକାରିଣୀ, କରୁଣା ଥାଉ ନିରନ୍ତର। ମଙ୍ଗଳମୟୀ ମା କରୁଣାକାରିଣୀ, କରୁଣା ଥାଉ ନିରନ୍ତର। ତମେ ମାତା ପିତା ଇଷ୍ଟ ଦେବତା, ତୁମେ ମା ସୁଖର ସାଗର। ଜନନୀ ମୁଁ ଦୀନହୀନା କାଙ୍ଗାଲୁଣୀ, ତୁବ ସୁବାଶିଷ ନୀହାର ସରସେ ଫିଟ ହୋଇ ଅମୃତ ସରଣୀ। ଜନନୀ ମୁଁ ଦୀନହୀନା କାଙ୍ଗାଲୁଣୀ, ଜନନୀ ମୁଁ ଦୀନହୀନା କାଙ୍ଗାଲୁଣୀ। ନା ଲୋ ନନୀ, କୁଝଟିକା ସମ ବିପଦ ଯାତନା କ୍ଷଣକେ ଯାଉ ଅପସରି। କୁଝଟିକା ସମ ବିପଦ ଯାତନା କ୍ଷଣକେ ଯାଉ ଅପସରି। ତବ ଶ୍ରୀଚରଣ ହେଉ ମୋ କାରଣ, ଏ ଜୀବନର ସୁଖ ଶିରୀ। ଜନନୀ ରଖ ଏ ଘର ବିପତ୍ତିରୁ, ଜନନୀ ରଖ ଏ ଘର ବିପତ୍ତିରୁ। ଜଞ୍ଜାଳ ଜଳଦ ଆବିଳ ମୋ ମନ, ନିର୍ମଳ ହେଉ ମା କୃପାରୁ। ଜନନୀ ରଖ ଏ ଘର ବିପତ୍ତିରୁ, ଜନନୀ ରଖ ଏ ଘର ବିପତ୍ତିରୁ। ନା ଲୋ ନନୀ। ହଁ। ମା, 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 ମୋର୍ ଡାକ୍‌କେ ଶୁନଲେ କେଁ ବୋଲୁଛେ? ବିଲକୁଲ ନା ଶୁନବା। କେନ୍ତା ବଦଲେ ଡାକଲେ ଶୁନବେ? କେନ୍ତା କର ଡାଲସନ୍ ତୁମର ମନ୍ଦିରେ? ତମର ମନ ଥିବା ପାଖେ ଆର୍ ତମେ ମୁଡ଼ିଆ ମାରୁଥିବ ଲାଖେ। ବୁଆ, ମୋର୍ ବୋହୁ ଘର୍ କେଁ ଫେର୍ ମନ ଅଛେ କେଁ? ଏନ୍ତା ବଦ୍ରା ଡାହଲେ କେତେବେଲେ ନାଇଁ ଶୁନନ୍। କେନ୍ତା ବଦ୍ରା ଡାହଲେ ଶୁନବେ ଗୋ ମାମୁଁ? ମନ୍ଦିର୍ କେ ଆଇଛ, ଟିକେ ଗୁଲଗୁଲା ସୁଲସୁଲା ହାମା ହେଇଦିଅ। ସତ୍ କଥା। ମନ୍ଦିର୍ କେ ଯେନ୍ କାଲେ ଆସିଛୁଁ। ହଁ। ଭକ୍ତ ଅତି ଗୁଲଗୁଲା ନାଇଁ ହେବା ଯାଏ। ହଁ। ଭକ୍ତ ଡାକି ମହାପୁରୁ କେତେବେଲେ ବି ନାଇଁ ଶୁନନ୍। ମା ବେଲେ ମା ମୋ ଡାକି ନାଇଁ ଶୁନଲେ। ହଁ। ନା ଲୋ ନନୀ। ମା ଥରେ ବାପାକେ ଡାକି ଦେଖମା। ଡାକି ଦେଖ, ଡାକି ଦେଖ। ବାପା ହେଲା ମୋ ଡାକି ଶୁନବେ। ହଁ। ଅନ୍ୟ ଲୋକ୍ କେହେ ବି ନାଇଁ ଶୁନନ୍। ହଁ, ହଁ। ବେଲେ ବାପାକେ ଡାକି କରି ଯିମା। ଯେ ଗୁଟେ କଥା, ଯେନ୍ଟା କି ଆମର୍ ପରମ୍ପରା ଚଲି ଆସିଛେ, ଆଜି ସେ ପରମ୍ପରା ଭଜନ ଗାଇକରି ଯିମା। ଆମର୍ ପରମ୍ପରା ବେଲେ କେନ୍ଟା ବୁଝି ପାରଲ? କେନ୍ଟା? ମା, ଯେନ୍ଟା କି ଡାଲ ଖାଇ ରସରକେଲି ମାଇଲା ଜଡ଼। ନନୀ, ଆଜି ସେ ହିସାବେ ଭୋଲା ବାବାକେ ଥରେ ଡାକି ଦେଖମା। ଇବା ଯାଇ ଦିଅ। ବେଲେ ଭୋଲା ବାବାକେ ଆମେ ସେ ହିସାବେ ଡାକି ଦେଖମା। ଭୋଲା ବାବା ଆମର୍ ଡାକ୍କେ ବାଧ୍ୟ ଶୁନବେ। ଦେଖୁଥିଲ କି ନି ଭଲ? ହଁ। ଠିକ୍ କରିଛ। ନନୀ। ଆରେ ଭୋଲାନାଥ ହୋ, ହେ ଦୁଧୁରା ଗଣେଶ ଧରି କରୁଛେଁ ଗୁହାରି ହୋ, କରୁଛେଁ ଗୁହାରି। ଦୁଧୁରା ଗଣେଶ ଧରି କରୁଛେଁ ଗୁହାରି। ଗୁଡ଼ି ତଲେ ବସି ଅଛେଁ ପନତ ପସାରି। ଆରେ ଗୁଡ଼ି ତଲେ ବସି ଅଛେଁ ପନତ ପସାରି। ଚାଞ୍ଚି ବର ଦେଶ ବୋଲି କରିଛେଁ ବିଶ୍ୱାସ। ଚାଞ୍ଚି ବର ଦେଶ ବୋଲି କରୁଛେଁ ବିଶ୍ୱାସ। ଦୁଃଖ ମୋର୍ ହରଣ କର ଆହୋ ଆଶୁତୋଷ। ଦୁଃଖ ମୋର୍ ହରଣ କର ଆହୋ ଆଶୁତୋଷ। ଆରେ ପଶୁଛେଁ ପାଦେ ଶରଣ ବାବା ହୋ। ଆରେ ପଶୁଛେଁ ପାଦେ ଶରଣ ବାବା ହୋ, ଘେନ ମୋର୍ ଜୁହାର ବାବା ଭୁଲେଶ୍ୱର ହୋ। ତୁମେ କରିଦେଲ ପରକ ହାତ। ଆରେ ତୁମେ କରିଦେଲ ପରକ ହାତ, କିଏ ଅଛେ ମୋର୍ ବାବା ଭୁଲେଶ୍ୱର ହୋ। ନା ଲୋ ନନୀ। ଆରେ ଭୋଲାନାଥ ହୋ, ଧନ ଦେଇ କରି ନିଜେ ହେ ସଜୁ, ନିଜେ ହେ ସଜୁ। ଧନ ଦେଇ କରି ନିଜେ ହେ ସଜୁ। ଅଷ୍ଟ ଅଙ୍ଗେ ମାଖି ଅଛ କାରୁଆ ବିଭୂତି। ଅଷ୍ଟ ଅଙ୍ଗେ ମାଖି ଅଛ କାରୁଆ ବିଭୂତି। ହୀରା ନୀଲାର ମାଲ ଛାଡ଼ି ପିନ୍ଧ ସାପ ମାଲ। ଆରେ ହୀରା ନୀଲାର ମାଲ ଛାଡ଼ି ପିନ୍ଧ ସାପ ମାଲ। ଡମରୁ ଧରି ବଜାଅ ଆହୋ ମହାକାଳ। ଆରେ ଡମରୁ ଧରି ବଜାଅ ଆହୋ ମହାକାଳ। ଡମରୁ ସୁରେ ଗହଳି ଦିଅନ। ଆରେ ଡମରୁ ସୁରେ ଗହଳି ଦିଅନ, ପାପ ଯେତେ ମୋର୍ ବାବା ନୀଲେଶ୍ୱର ହୋ। ତୁମର ଯୁଡ଼ା ଚରଣକେ ଭରସା, ତୁମର ଯୁଡ଼ା ଚରଣକେ ଭରସା, ନାଇଁ କର ପର ବାବା ନୀଲେଶ୍ୱର ହୋ। ନା ଲୋ ନନୀ। ବାବା ଡାକ୍କେ ଶୁନଲେ? ନା ଗୋ ମାମୁଁ, ବାବା ଶୁନଲେ କେଁ? ବିଲକୁଲ ନାଇଁ। ମା ଏନ୍ତା ଡାକି ଡାକି କରି ସକାଳ ପଛେ ପାଇଯିବା। ଆର୍ ନାଇଁ ଶୁନ। ଆମ ଡାକି ନାଇଁ ଶୁନ। ମା ବୋଇଲେ ଆମେ ଯାଉଛୁ ନ। ଯିବା ନା? ସତେ ଯିବା? ହଏ ଗୋ। ନା ଗୋ। କାଁ ହେଲା ଗୋ ମାମୁଁ ବୋଇଲି? ତୁଇ କିଏ ରେ ମା? ମୁଇଁ କିଏ? ମୁଇଁ ଘରର୍ ମାଲିକ୍ ନେ। ଘରର୍ ମାଲିକ୍ କେ? ହଁ। ଆର୍ ଇଟା ତୁମର ମାଲିକ୍ କେ? କେନ୍ଟା? ତମେ କାଁ ଥିଲି ଅଛ ସେନେ, ଆଡଜଷ୍ଟ ହେବା ଲେଖେ। ଇଟାକେ ମାଲିକ୍ କହିଛ କାଁ ହୋ? କେନ୍ତା? ରାଣୀ ବାଣୀ ଛାଡ଼ି। ଯେ ତମକୁ କେନ୍ତା ଲାଗଲା ଯେ ମୁଇଁ ରାଣୀ ଏ? ନଗଲିଲା ପୋହ୍ଲା ଭଙ୍ଗା ବାର ଫୁଲା ମଠିଆ ମା ପର। ବାଃ। କୁହା। ଆର୍ କାଁ କାଁ ନାଇଁ କହ ତ? ତୋର ନମ୍ବର କବାର ନାଇଁ ନ। କାହାନୁ କବାର ଅଛେ ଗୋ ମାମୁଁ? ତୋର ବହୁକେ ବୁଲାଓ। ମୋର୍ ବହୁକେ ବୁଲାମି? ତୋର ଖାତା ମୁଇଁ କ୍ଲୋଜ କରିନି ନ। ହେନ୍ତା ଆଜ୍ଞା। ତୋର ରଫ୍ ଖାତା ମୋର୍ ମନକେ ନେଇ। ମତେ ବି ତ ଦରକାର ନାଇଁ। ସାଦା ଖାତା ମତେ ଦରକାର। ନା ଲୋ ବହୁ। କାଁଜେ ଡାକୁଛ? କାଁ ବୋଲଛନ୍ ଜାନିଛ ମାମୁଁ ଘରେ? କାଁ ବୋଲଛନ୍? ଖାତା ମୋଟା ପୁରା କ୍ଲୋଜ କଲେନ। ହଏ। ବେ ରଫ୍ ଖାତା ନାଇଁ ଚଲବାର୍ ପରେ, ସାଦା ପେପର ଥି ଯିବେ ଇହାଚିନି ମାନେ। ଯେ କାଁ ବୋଲଛ ବୋଲ? କାଁ ବୋଲୁଛ ଗୋ ମାମୁଁ? ନା ଗୋ ମାମୁଁ। ଓ! କାଁ ବୋଲୁଛ? ଆଇଲେ। ତମର ବହୁକେ କହେବ ଯେ ତାକର ନା। ଆରେ ଗାଁ ଟିକେ କହିକିରି ଯିବେ ମୋର୍ ଭାଞ୍ଜି। ନା ଲୋ ବହୁ। ଓ। ତମର ପରେ ନା, ଆରେ ଗାଁ କହ ପରେ। ମାମୁଁ ଆମ ନାଁ ଗାଁ ପଚରିଛନ୍? ହଁ। ନନୀ। ଓ। ଆମ ନାଁ ଗାଁ ଆମେ ପଛେ ବୁଝେଇଦେମା। ସତେ। ରାଧା ମର୍ତ୍ତ୍ୟପୁରେ ଥାଇ ନାଇଁ। ହଁ। ରାଧା ମର୍ତ୍ତ୍ୟପୁରକେ କେନ୍ତା କରି ଆସିଲେ? ହଁ। କାହାର ଆଜ୍ଞାରେ ଆସିଲେ? ହଁ। ମା, ଆଘ ଆମେ ବୁଝେଇଦେମା, ତାପରେ ଯାଇ ଆମ ନାଁ ଗାଁ ନିକେ ଯିମା। ସତ୍ କଥାରେ ମା, ପହଲା ଛୁଆଟେ ଜନମ ହେସି। ହଁ। ତାପରେ ଯାକ ନାଁ ଦିଆଯାଏସି। ମା, ଆଜକାଲି ଲୋକେ ତ ଆଗନୁ ନାଁ ଦେଇ ଆଗନୁ ନାଁ ଦଉଛନ୍ ଗୋ ମାମୁଁ। ୱା, ବାବୁଟେ ହେବା ବୋଲୁଥିବ, ଯାରେ ନୁନିଟେ ହେଇଯା। ଧରବୁ। ଧରବୁ ବୋଲୁଥିବ ମନକେ। ନାଲୋ ନନୀ। ଓ। ହେ ମୋର୍ ନାଁ ରାଧା, ମୋର୍ ନାଁ ରାଧା। ହେ ରାଜକୁମାରୀ, ରାଜକୁମାରୀ। ହାର୍ ପଦ୍ମ ବନୁ ବୃଷଭାନୁ ଆଣିଲେ ବରି। ଏ ମୋର୍ ନାଁ ରାଧା, ମୋର୍ ନାଁ ରାଧା, ରାଜକୁମାରୀ, ରାଜକୁମାରୀ। ଆର୍ ମତେ ପଦ୍ମ ବନୁ ବୃଷଭାନୁ ଆଣିଲେ ବରି। ଆର୍ ମତେ ପଦ୍ମ ବନୁ ବୃଷଭାନୁ ଆଣିଲେ ବରି। ଏ ମୋର୍ ନାଁ ରାଧା, ମୋର୍ ନାଁ ରାଧା, ରାଜକୁମାରୀ, ରାଜକୁମାରୀ। ମୋର୍ ନାଁ ରାଧା, ମୋର୍ ନାଁ ରାଧା, ରାଜକୁମାରୀ, ରାଜକୁମାରୀ। ପଦ୍ମ ବନୁ ବୃଷଭାନୁ ଆଣିଲେ ବରି। ଏ ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ନାଲୋ ନନୀ, ମା, କାଣା ହେଇଛେ ଜାନିଛ? ମାମୁଁ ଘରେ କେନ୍ତାଟା ବୋଲୁଛେ, ଖାଲି ବୁଡବୁଡି ହେଇ ଯାଉଛନ୍ ଖାଲି। ଏ ମାତା ପିତା ବିଚାର କଲେ, ମଞ୍ଜୁଷା ତିଆରି କଲେ, ଯମୁନାରେ ଠେଲି ଦେଲେ। ପଦ୍ମ ବନୁ ବୃଷଭାନୁ ମାଗିଲେ ବରେ। ହେ ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରେ। ନା ଲୋ ନନୀ, ମା, ଯେତେବେଲେ ମୁଇଁ ମୋର୍ ମା ବାପାର୍ ଗର୍ଭରୁ ଜନ୍ମ ହେଲି, ମୋର୍ ମାତା ପିତା କିଏ ଜାନିଛ? କିଏ? ମା, ମୋର୍ ମାତା ପିତା ହେଲେ ସୁପକ ସୁପର୍ଭା ମୋର୍ ମାତା ପିତା। ଯେତେବେଲେ ତାକର୍ ଗର୍ଭରୁ ଜନ୍ମ ହେଲି, ମା, ଗୁଟେ ଅସୁନ୍ଦର ଝିଅଟେ ହେଇକିରି ମୁଇଁ ଜନ୍ମ ହେଇଥିଲି। ଯେ ମୋର୍ ମା ବାପା କାଣା ବୋଇଲେ ଜାନିଛ? କାଁ ବୋଇଲେ? ଆମର୍ ଘରନୁ ଝିଅ ଛୁଆଟେ ଜନ୍ମ ହେଲା ଯେ, ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ। ଆଖି ନେ ଦେଖବାର୍ କି, କାନେ ନେ ଶୁନବାର୍ କି, କିଛି ଖାଇବାର୍ ନାଇଁ। ଖାଇବାର୍ ନାଇଁ ବୋଇଲେ। ମାର୍ ଗୁଟେ ମଞ୍ଜୁଷାଟେ ତିଆରି କଲେ। ମଞ୍ଜୁଷା ବୋଇଲେ? ମଞ୍ଜୁଷା ବୋଇଲେ ଗୁଟେ କାଠର ବାକସ ଛୁଆଟେ ତିଆରି କଲେ। ହଁ। ଆର୍ ସେହି କାଠର ବାକସରେ ମତେ ଭରି ଦେଲେ। ହଁ। ଆର୍ ଯମୁନା ନଦୀରେ ମତେ ଭସେଇ ଦେଲେ। ତମର ମା ବୁଆ ଗଲେ ଏତେ ପାପନ୍ କାଁ ଗୋ? ମା, ଯେ ମୁଇଁ ଉହଲି ଉହଲି କରି ଯାଇଥିନି ସେହି ପଦ୍ମ ବନକେ। ହଁ। ସେ ପଦ୍ମ ବନେ କାଣା ହେଇଛେ ଜାନିଛ? କାଣା ହେଇଛେ? ହେ ନାରଦଙ୍କର କର୍ଣ୍ଣ ମନ୍ତ୍ର ଶରୀର ହେଲା ପବିତ୍ର, ସୁବର୍ଣ୍ଣ ରୂପ ହେଲି ତ। ହେ ନାରଦଙ୍କର କର୍ଣ୍ଣ ମନ୍ତ୍ର ଶରୀର ହେଲା ପବିତ୍ର, ସୁବର୍ଣ୍ଣ ରୂପ ହେଲି ତ। ରସିକ ଲେଖଇ ଗୀତେ, ରସିକ ଲେଖଇ ଗୀତେ, ହୃଦେ ବିଚାରି। ମତେ ପଦ୍ମ ବନୁ ବୃଷଭାନୁ ମାଗିଲେ ବରି। ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ନା ଲୋ ନନୀ। ମା, ଯେତେବେଲେ ଗୋପୁରେ ଚହଲ ପଡ଼ି ଯାସି, ହଁ। ବୃଷଭାନୁ ରାଜା ଘନ ପରେ ଟୁକେଲ ଛୁଆଟେ ହେଇଛେ। ହେଇଛେ। ଆଖି ନେ ଦେଖବାର୍ କି କାନେ ନେ ଶୁନବାର୍ ବୋଲେ ଯେତେବେଲେ ଗୋପୁରେ ଚହଲ ପଡ଼ି ଯାସି, ହଁ। ଯେ କାଁ କରବ, ଟୁକେଲ ଛୁଆଟେ ହେଇଛେ ଯେ, ଆଖି ନେ ଦେଖବାର୍ କି କିଛି ନାଇଁ ଖାଇବାର୍ ବଲସନ୍। ହଁ। ଇ କଥା ସୁର୍ ପାଇ ଯାଏସନ୍ ନାରଦ। ଆଚ୍ଛା, ଆଚ୍ଛା, ଆଚ୍ଛା। ନାରଦ ସେ ଜାଗାନୁ ଆସିକରି ମୋର୍ କାନେ ସେମାନେ କର୍ଣ୍ଣ ମନ୍ତ୍ର ଦେଲେ ବୋଲେ। ହେ! କାନ୍ ଶୁଭିଛେ, ମୋର୍ ଆଁଖ୍ ଦିଶିଛେ, ସେ ଜାଗାନୁ ମୁଇଁ ଖୁଆ ପିଆ କରିଛେଁ, ସେ ଜାଗାନୁ ମୁଇଁ ସୌନ୍ଦର୍ଯ୍ୟ ରୂପ ହେଇଛେଁ। ଆଚ୍ଛା, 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 ଆଚ୍ଛା। ସେ ଜାଗା ଠାନେ ମୁଇଁ ସୁନ୍ଦର ଦିଶିଛେଁ। ମାମୁଁ ଆମକୁ କାଣା ପଚରେ, ନାନୁ ନନୀ ଲୋ। ନାରଦ ମତେ ନାଁ ଦେଇଥିଲେ ରାଧା ବୋଲି କରି, ବୃଷଭାନୁ ରାଜା ମତେ ନାଁ ଦେଇଥିଲେ ରାଧିକା ବୋଲି କରି। ସତେ। ମାମୁଁ ଆମକୁ କାଣା ପଚରେଛନ୍? କାଣା ପଚରେଇଛ ଗୋ ମାମୁଁ? ତାକର ନାଁ ଆର ଗାଁ। ବୁଆ, ତାକର ନାଁ ଆର ଗାଁ। ହେଟା କହେଲା ନାଇଁ ଛାଡ଼ବ। ନା ଲୋ ବହୁ। ୱା। ତୁମେ କହେବା ନାଇଁ, ତୁମର ନାଁ ଆର ଗାଁ ପରେ କହ ପରେ। ନନୀ, ଆମ ନାଁ ଗାଁ ପଚରିଛନ୍? ହଁ। ସତେ? ଓଏ! ନନୀ ଲୋ। ଓ। କବି ବୀରଚନ୍ଦ୍ର ଗୀତରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। କରଧୂତଂ ବଂଶୀ କିଙ୍କିଣୀ ବଳଜଙ୍ଘା। ହଁ। ଅତି ସୁଲଳିତଂ ଗାନ କୁନ୍ତକବଳୟେ ରାଧିକେ ଚନ୍ଦ୍ରବକ୍ତ୍ରା। ଆଚ୍ଛା, ଆଚ୍ଛା, ଆଚ୍ଛା। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବିଲକ କହେସନ୍ ମାମୁଁ, ରାଧା। ଆର୍ ଇ ଧୁଲିଆ କେନେ କେ ଇଆଡ଼୍ କି ଆନି କରି ମନେ କରି ମନେ କରି ଖା ଖା। ତୁଇ ଖାବୁ କାଁ ରେ? କେନ୍ତା କେନ୍ତା ହେଲା ଯେ? ମତେ କୁକୁର ଏନ୍ତା କଲା, ମତେ ବିଷ ଲାଗବା। ଠିକ ବୁଆ। କୁକୁର ଏନ୍ତା କରିଛେ ମାମୁ। ଯେନ୍ ଆଲୋ ନନି। ହଉ। ମା, ପହଲା ଆମେ ରାଧିକା ବୁଝେଇଦେମା। ହଁ। କି ପହଲା ରାଧା ବୁଝାମା? କେନ୍ତା ବୁଝାମୁ ଗୋ ମାମୁ? ପହଲା ରାଧିକା। ନା ଲୋ ବୋଉ। ଓ। ପହଲାରୁ ରାଧିକା। ପହଲା ରାଧିକା। ହଁ। ପହଲା ରାଧିକା ବୁଝାବା ଲାଗି ଗଲେ। ହଁ। ପହଲା ରା ଅକ୍ଷର। ରା ଅକ୍ଷରଂ ରଶ୍ମି ରସ ଗଳିତଂ ବ୍ରହ୍ମା ରମ୍ୟଂ ଜ୍ୟୋତିର୍ମୟଂ। ରା ରା ସ୍ମରଣ ମାତୃଗର୍ଭେଣ ଜୀବ ଜପେ ଉଦ୍ଧାରକମ୍। ରା ଅକ୍ଷରେ ହେଲେ ଯେ କୃଷ୍ଣ ଜନ୍ମ, କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ରମ୍ୟା ହେଲେ ଯେ ରାଧା, ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ଜୀବ ଏବେ ମାତା ଗର୍ଭରେ ଥାଏ, ସେ ରା ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। ଆଚ୍ଛା, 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 ଆଚ୍ଛା। କିପରି ଭାବରେ? କିପରି ଭାବରେ? ରା ଅକ୍ଷରେ ରାଧା ସତୀ ମୁହାନୁ ଦୁହିତା ଗୋ, ମୁହାନୁ ଦୁହିତା। ରା ଅକ୍ଷରେ ରାଧା ସତୀ ମୁହାନୁ ଦୁହିତା ଗୋ, ମୁହାନୁ ଦୁହିତା। ମହାମନ୍ତ୍ର ମଧ୍ୟରୁ ମୋର ନାମଟି ପ୍ରକୃତା ଯେ। ରା ଅକ୍ଷର ଲୋ ନନି, ରା ଅକ୍ଷର। ଭଜିଣ ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ। ଭଜିଣ ଭୂଷଣ୍ଡ ପକ୍ଷୀ ହୋଇଲେ ଅମର ଯେ। ରା ଅକ୍ଷର ଲୋ ନନି, ରା ଅକ୍ଷର। ରା ଅକ୍ଷର ଲୋ ନନି, ରା ଅକ୍ଷର। ନା ଲୋ ନନି, ସେ ରା ଅକ୍ଷରକେ ଜପି କରି କିଏ ଅମର ହେଇଥିଲେ? ମା, ସେଇ ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। ସେ ରା ଅକ୍ଷରକେ ଜପି କରି ସେଇ ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। ପ୍ରଥମରେ ରା ଗଲା, ଦ୍ୱିତୀୟରେ ଆସିଗଲା ଧି। ବନେଶ୍ୱର କରିଛନ୍ ମାମୁ। ଧୀରେ ଧୀରେ। ଧି ଅକ୍ଷରେ ଧ୍ୟାନ ନନି ବୋଇଲେ ଆସିଗଲା ଧି। ଧି ଅକ୍ଷରಂ ଧୀର ସ୍ଥିର ଜ୍ଞାନ ମୈକାରବର୍ଣ୍ଣಂ ଯୋଗୀ ଯୋଗ ଧ୍ୟାନ ମଗ୍ନಂ। ଆଚ୍ଛା, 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 ଆଚ୍ଛା। ଧିଲିଙ୍ଗି ଧଳଙ୍ଗ ଦଧି ଘନତା ତା ଥିନି ତା ଥିନି ସପ୍ତ ସୁରେ ବାଦ୍ୟ ବାଦନಂ। ବେଶ, ବେଶ। ଧି ଅକ୍ଷରେ ହେଲେ ଯେ ରାଧା ଜନ୍ମ, ରାଧା ନାମକ ଯୋଗୀମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। କେଡ଼େ କେଡ଼େ ଯୋଗୀମୁନି ମାନେ ରାଧାକେ ପାମୁ ବୋଲିକିରି ତପସ୍ୟା କରୁଛନ୍। ଓଏ! ହେଲେ କେହେ ବି ପାଇ ନାଇଁ ପାରେ। କିଏ ନାଇଁ? ଯେ ଏକା ପାଇଛନ୍, ଏକା ଜଣେ ପାଇଛନ୍। ତାର ନାଁ? କିଏ ଜାଣିଛ? କିଏ ରେ ମା? ଧି ଅକ୍ଷରେ ଧ୍ୟାଉଛନ୍ତି ବ୍ରହ୍ମା ମହେଶ୍ୱର ରେ, ଆହା ବ୍ରହ୍ମା ମହେଶ୍ୱର। ଯୁଗ ବିତି ଗଲା ଅନ୍ତ ନ ପାଇଲେ ତାର ଯେ। ରାଧା ବୋଲି ଲୋ ନନି, ରାଧା ବୋଲି। କେବଳ ମୋର ନାମ ଜାଣେ ମୋହନ ମୁରଲୀ ଯେ। କେବଳ ମୋର ନାମ ଜାଣେ ମୋହନ ମୁରଲୀ ଯେ। ରାଧା ବୋଲି ଲୋ ନନି, ରାଧା ବୋଲି। ରାଧା ବୋଲି ଲୋ ନନି, ରାଧା ବୋଲି। ନନି, ସେ ଧା ଅକ୍ଷରକେ ପାଇବାର ଲାଗି, ସେହି ରାଧା ନାଁକେ ପାଇବାର ଲାଗି କେଡ଼େ କେଡ଼େ ଯୁଗୀ ମୁନି ମାନେ ତପସ୍ୟା କରିଥିଲେ, ହେଲେ କେହେ ବି ପାଇ ନାଇଁ ପାରଲେ। ଯେ ଏକା ପାଇଲେ, ଏକା ଜଣେ ଖାଲି ପାଇ ପାରଲେ। ସେ କି ମୋହନ ମୁରଲୀ, ସେ ଏକା ମୁନ୍ନାକେ ପାଇ ପାରଲେ, ଅନ୍ୟ ଲୋକ୍ କେହେ ବି ପାଇ ନାଇଁ ପାରେ। ପ୍ରଥମରେ ରା ଗଲା, ଦ୍ୱିତୀୟରେ ଧି ଗଲା, ତୃତୀୟରେ ଆସିଗଲା। ନନି, ରାଧିକା। ହଁ। କାମିନୀ ପୁଷ୍ପ ଫୁଟ ଫୁଟି ବସା। ହଁ। ରମ୍ୟା ଉତ୍ପଳ ଜଗତ ତ୍ରିଦଶା। ହଁ। ନରାଗାହା ଶୋଭାଗାହା ସୁଭାଷା। ଆଚ୍ଛା, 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 ଆଚ୍ଛା। କାମିନୀ ହେଲେ ଯେ ରାଧା, ପୁଷ୍ପ ହେଲା ଯେ ପଦ୍ମ ଫୁଲ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ହଁ, ମୋର୍ ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ଆଚ୍ଛା, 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 ଆଚ୍ଛା। ନନି, କା ଅକ୍ଷରେ କାମିନୀ ବୀଜରୁ ମୁଁ ଅଧିକା ଗୋ, କି ସଭାରୁ ଅଧିକା। କା ଅକ୍ଷରେ କାମିନୀ ବୀଜରୁ ମୁଁ ଅଧିକା ଗୋ, କି ସଭାରୁ ଅଧିକା। ଦୁର୍ବାସାରୁ ସେ ମୋର ନାମ ଦେଲେ ଟି ରାଧିକା ଯେ, କାମ କ୍ରୋଧ ଲୋ ନନି, କାମ କ୍ରୋଧ ଲୋଭ ମୋହ ମାୟା ଛେଦି ଭଜ ସେହି ପାଦରେ। ହେ ଲୋଭ ମୋହ ମାୟା ଛେଦି ଭଜ ସେହି ପାଦରେ। କାମ କ୍ରୋଧ ଲୋ ନନି, କାମ କ୍ରୋଧ, କାମ କ୍ରୋଧ ଲୋ ନନି, କାମ କ୍ରୋଧ। ନନି, ହେ ରାଧିକା ବୋଲିଣ ଯେଉଁ ତିନୋଟି ଅକ୍ଷର ଯେ, ଆହା ତିନୋଟି ଅକ୍ଷର। ଲାକି ନ ହେଲା ତମର ମନରେ ବିଚାର ଯେ, ମନେ ରଖ ଲୋ ନନି, ମନେ ରଖ। ସନ୍ତୋଷ ଲେଖିଲେ ଯମକ ଯେ, ଆହା ସନ୍ତୋଷ ଲେଖିଲେ ଯମକ ଯେ, ମନେ ରଖ ନଣନ୍ଦେ ଲୋ, ମନେ ରଖ, ମନେ ରଖ ନଣନ୍ଦେ, ମନେ ରଖ। ନା ଲୋ ନନି। ମା ରାଧିକା ତ ସରିଗଲା। ହଁ। ଆସିଗଲା। ସେ ଯୁଡ଼େ। ସେ ଯୁଡ଼େ ବେଲେ କାଣା ଗୋ? ଦୀପା ଝିଅ, ସେ ଝିଅ ଛୁଆ ରାଧାଙ୍କର କଳାରେ ଅତ୍ୟନ୍ତ ଖୁସି ହେଇକିରି 20 ଗୋଟି ଭାଦ୍ର ମୁଦ୍ରା ଅର୍ପଣ କରିଛନ୍ତି। ଆମ ଅନୁଷ୍ଠାନ ତରଫରୁ ତାକୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଳା। ଆସନ୍ତାକାଲି ଲୁହାସିଆ ଗ୍ରାମ ଦେଖିବାକୁ ପାଇବେ ନୂଆଖାଇ ଭେଟଘାଟ। ଆପଣମାନେ ଖୁସିରେ ଏନ୍ଜୟ କରିପାରିବେ। କାଲି ଠିକ୍ 7ଟା ସମୟରେ ଆରମ୍ଭ ହେବାକୁ ଯାଉଛି ନୂଆଖାଇ ଭେଟଘାଟ। ନନି, ମା ବେଲେ ଆସିଗଲା। ହଁ। ସେ ଯୁଡ଼େ। ହଁ। ରା ଏବଂ ଧା। ଏ ନନି ଲୋ। ମା ରାଧାକେ ଆମେ, ହଁ, ସମ୍ବଲପୁରୀ ଆକାରେ ବୁଝେଇଦେମା, କି ଛନ୍ଦ ଆକାରେ ବୁଝେଇଦେମା, କି ଚଉପତି ଆକାରେ ବୁଝେଇଦେମା, କି ଓଡ଼ିଶୀ ଆକାରେ ବୁଝେଇଦେମା? ତମ ନୁନିକେ ଭିତରେ ଭିତରେ ସୁରି ଖାଇ ଦଉଛେ କାଁ ଗୋ? କେନ୍ତା ହେଲା ଯେ ଗୋ ମାମୁ? ଝଡ଼ି ଯାଉଛୁ ଯେ। ଶୁଖି ଯାଉଛେଁ ବୋଲଛ, ତମର ଲାଗି ତ। ଏ ମାଇ, ସମ୍ବଲପୁରୀ ଚଉପତି ସବ୍ ବୁଝଉଛନ୍। ହଁ। ଛାନ୍ଦ, ଓଡ଼ିଶୀ, ଚମ୍ପୁ, ତିର୍ପଟା ଏନ୍ତାର ମାନେ କେତେ କେତେ ଜାନିଛ ଯେ ଟିକେ ଟିକେ ଆସୁ। ସତ୍ କଥା। ଆଜ୍ଞା ମାନେ ଫେର୍ କହୁଥିଲେ ଟିକେ ଶାସ୍ତ୍ର କରବ ବୋଲୁଥିଲେ। ସତ୍ କଥା। ହଏ। ବେଲେ ରାଧାକେ ଆମେ ଛନ୍ଦ ଆକାରେ ବୁଝେଇଦେମା। ସତ୍ କହୁଛ। ନନୀ, ପଦକୁ ପଦ ଅଟଇ ଅମୃତ, ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। ହରିବଂଶର ଇ ପଦ ଶ୍ରୀ ଅଚ୍ୟୁତଙ୍କ କବି ଲେଖିଲେ କ ଭାବି ଶିବ ପାର୍ବତୀ ସମ୍ବାଦ। ଆଚ୍ଛା, ଆଚ୍ଛା, ଆଚ୍ଛା। ଲକଡାଉନକେ ଭଣ୍ଡ ବଲସନ୍। ହଏ। ହେଲେ କରି ଜାନଲେ ଡଣ୍ଡ। ନେହେଲେ ଭଣ୍ଡ ବଏଲା। ନେହେଲେ ଭଣ୍ଡେ। ମାଛ ଖାଇବ ଖଣ୍ଡ, ନାଟ ଦେଖିବ ଦଣ୍ଡ। ଦଣ୍ଡଟା କେନୁ ଉତ୍ପନ୍ନ? ସେଇ ଶାସ୍ତ୍ରରୁ। ସେହି ହରିବଂଶରୁ। ବେଶ। ନନୀ, ମା ବହେନ ସମସ୍ତଙ୍କର ସମାନଟା। ବେଶ। ଇ ଜାଗାରେ ଯଦି ଆମେ ନାନାଗି ଗୀତ ଗାଇକରି ଯିମା, ସକାଲ ପାଇଲେ କାଣା ବୋଲବେ ଜାନିଛ? କାଁ ବୋଲବେ? ମା ସପରନା ଗାସିଥିଲା, କାଣା ବୁଝାଲା ଯେ ଆମେ କେହେ ସୋର ଭି ନାଇଁ ପାଇଲୁ ବୋଲବେ। ନାଇଁ କହନ ମା ଗୋ, ଯେନ୍ ଡଣ୍ଡ କଲେ ଯେ କୁମୁନା ଭିତରେ ଅଛେ ଗୋଖାଦ ମନା, ତ୍ରିଗିଡ଼ା କି ଚାହ। ନନୀ, ବେଲେ ମା ବହେନ ସମସ୍ତଙ୍କର ସମାନଟା। ହଁ। ଯେନ୍ତା ସମସ୍ତେ ବୁଝି ପାରୁଥିବେ, ଡଣ୍ଡକେ ଡଣ୍ଡ ହିସାବେ କଲେ ଯାକିର୍ ସମସ୍ତେ ବୁଝି ପାରବେ। ବୁଝି ପାରବେ, ସତ୍ କଥା। ବେଲେ ଆମେ ରାଧାକେ ଓଡ଼ିଶୀ ଆକାରେ ବୁଝେଇଦେମା। ବୁଝେଇଦେମା। ଛାନ୍ଦ ଆକାରେ ବୁଝେଇଦେବ ବୋଲଛନ୍ ମାମୁ। ବେଲେ ରାଧାକେ ଆମେ ଛାନ୍ଦ ଆକାରେ ବୁଝେଇଦେମା। ବୁଝେଇଦେମା। ହଁ। ରାସ ମଧ୍ୟେ ମୋର ନାମ ତ୍ରିପୁରା, ରାତ୍ର ଦିନ ଦେଉଥିଲି ପହରା, ରାବଳନ୍ତେ ସାରି ଜପସରା, ଅକ୍ଷରକୁ କହିଆ ସରାରେ, ରାଗୁଛି ହୋଇଅ ସ୍ଥିରା ଯେ, ଅକ୍ଷରଟି ଭୂଷଣ୍ଡ ଯେପରି ହୋଇଅଛଇ ଅମରା ଯେ। ନନୀ, ପ୍ରଥମରେ ରାଗଲା, ହଁ। ଦ୍ୱିତୀୟରେ ଆସିଗଲା। ନା ଗୋ ମାମୁଁ, କାଣା ହେଲା ଗୋ? କାଣା ହେଲା? ଆମକୁ ସୋର ଖାଉଛୁଁ ଆମେ, ତୁମେ ଦେଖ। ତୃତୀୟରେ ଆସିଗଲା ଧା। ନନୀ ଲୋ। ହଏ ଗୋ। ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ଯମର ବାଧା ଯେ, ଧ୍ୟାନରେ କାରଣ କ୍ଷୁଧା ଗୋ। ଧ୍ୟାଇଛି ଅଜ୍ଞାନ ସନ୍ତୋଷ ଅଧମ, ମୁଖେ ବଜି ରାଧା ରାଧା ଗୋ। ନା ଗୋ ମାମୁଁ, ମା ଧାନ ଘର ତୁସରା, ଟାଇମ ହେଲା ଦୁସରା। ଆମେ ଯିମୁ ନା। ଆମକୁ ନେଇ ଛାଡ଼ ନ। ହଏ ଗୋ, ଆମେ ଯିମୁ ନା। ପଛେ ଖରା ହବା, ଖରା ହବା, ଚାଲି ବସ। ଇମା ବାରି ବାଇଗନ ଗୁଲି ମା, ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ହେ ରାଧା ବାଡ଼ି ଆମେ ଯାଉଛୁଁ ଚାଲି, ମୋର ନାନୀ ମାନେ, ମୋର ମା ମାନେ, ମୋର ବୁହେନ ମାନେ। ସତେ ବାରେ ଦେବ ହୁଲହୁଲି ଯାଉଛୁଁ ଚାଲି। ଆରେ ଜୁଏ ବେଟିଆର କଲା ନାନୀ ମାନେ, ମୋର କରଞ୍ଜ ପତର କଲା ଗୋ, ଜୁଏ ବେଟିଆର କଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ମୋର ନାନୀ ମାନେ, ମୋର ମା ମାନେ, ମୋର ଦାଦା ମାନେ।